ଯଦି ଟିକେ ସପୋର୍ଟ କରବ ବେଲେ ସେମାନେ ବହୁତ ଦୂର ତକ୍ ଯିବେ। ଯେନ୍ତା ଆଜି ଆମକେ ଟିକେ ବି ସପୋର୍ଟ କରିଛନ୍ ଯେ ଦୁନିଆ ଆମର୍ ନାଁ ଧରୁଛେ, ଏନ୍ତା ତମେ ଟିକେ ବି ସପୋର୍ଟ କର ଯେ ଆର୍ ବହୁତ ଆଗକେ ଯିବେ ସେମାନେ। ଆଗକେ ତ ଗଲେ ନା, ଆର୍ ଟିକେ ଆଗକେ ଯନ୍, ଆମର୍ ନୁ ବି ଆଗକେ ଯନ୍। ମୋ ପ୍ରିୟାକୁ ଆଜି ମନେ ପଡୁଅଛି, ଭାବିଲେ ପାରୁନି ଭାବି ହୋ, ଭାବିଲେ ପାରୁନି ଭାବି, ତା ବିନା କି ମତେ ହୋ, ତା ବିନା କି ମତେ ଭଲ ଲାଗୁନାହିଁ। ମୁଁ କାଳ, କାଳ ପ୍ରଳୟ। ମୁଁ ସକାଳୁ ଉଠିଲେ ସମସ୍ତଙ୍କୁ ହେଇଯାଏ କାଳ, ଆଉ ସୂର୍ଯ୍ୟ ଉଦୟ ହେଲେ ସମସ୍ତ ସୃଷ୍ଟି ହୁଏ ପ୍ରଳୟ। ଏଣୁ ମୋ ନାଁଟା ହେଲା କାଳ ପ୍ରଳୟ। ସୁସଜ୍ଜିତରେ ଦୁଷ୍ମନ୍ତ କୁମାର, ରାଜଭବନରେ କରେ ବିହାର। ସୁସଜ୍ଜିତରେ ଦୁଷ୍ମନ୍ତ କୁମାର, ରାଜଭବନରେ କରେ ବିହାର। ଅବନ୍ତୀ ରାଜ ଅଟେ ଯୁବରାଜ, ଅବନ୍ତୀ ରାଜ ଅଟେ ଯୁବରାଜ, ଅନଙ୍ଗ ସେନ ମୋ ପିଅର। ସୁସଜ୍ଜିତରେ ଦୁଷ୍ମନ୍ତ କୁମାର, ରାଜଭବନରେ କରେ ବିହାର। ତ ଦର୍ଶକ ବନ୍ଧୁ, ଯମୁନା ବାହାର ନୂଆ ନାଟ ସକାଲ ପେଇଗଲା, ଆଉ ଆମେ ତ ଛୁଆନେ ଶୁଇ ବି ଦେନୁ ବନୁ। ଇଆଡ଼କେ ଆମର ଆଜ୍ଞା ଅଛନ୍। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର। କାଣା କହବେ, ନୂଆ ନାଟକ ଆଜି ଆମର ଚାନ୍ଦତରା ପାଖେ କଲେ ପ୍ରୋଗ୍ରାମଟା। କଣ୍ଟିନ୍ୟୁ 3-4 ରାଏତ୍ ବୋଧେ ହେଇଗଲା ନା, ନି କାଏଁ? ଆଜ୍ଞା, 5 ରାଏତ୍ ଖଣ୍ଡେ ହେଇଗଲା। 5 ରାଏତ୍ ଖଣ୍ଡେ ହେଇଗଲା। ଆଉ କାଣା କହବେ ନାଟ ବିଷୟରେ, ନୂଆ ନାଟକ? ନୂଆ ନାଟ ଆଜ୍ଞା ଦେଖନ୍, ଆମେ ଓପନ୍ ବି ନାଇଁ କରି। ଆଜ୍ଞା। ସିଧା ଚିଚେଗୁଡ଼ା ନେ ଏକା ଓପନ୍ କଲୁ। ଆଜ୍ଞା। ବୁଝଲେ କି? ଆଜ୍ଞା। ମୁଇଁ ତ ଏତ୍କି ବି ନାଇଁ ଭାବିଥାଇ। ଆଜ୍ଞା। ତ ଯାହା ହେଲେ ବି ଆପଣମାନେ ତ ଦେଖିଲେ। ଆଜ୍ଞା। ଟିକେ ଭଲ୍ ଲାଗୁଛେ କି ନାଇଁ ଯେ ମୁଇଁ ଏ କଥା ବି ମୁଇଁ ଜାଣି ନାଇଁ ପାରବାର୍। ଭଲ୍ ତ ପୁରା ଲାଗୁଛେ 100%। ଯେହେତୁ କଳାକାର ମାନେ ରହିଛନ୍ ହେନ୍ତା, ମ୍ୟୁଜିକ୍ ସାଇଡ୍ ହେନ୍ତି ରହିଛନ୍ ବୋଲି ବହୁତ ସୁନ୍ଦର ଲାଗୁଛେ। ଏଟା ଆପଣ କହେଲେ ଯେନ୍ଟା, ଆଜ୍ଞା, ଏକୁରେଟ୍ କଥା। ଆଜ୍ଞା। କଳାକାର ଅଛନ୍ ବୋଲି କରି ନାଇଁ କେନି। ଆଜ୍ଞା। ନାଟଟା ଠିକ୍। ଆଜ୍ଞା। ଆଉ ଆଜି କାଣା ଭୋଜି ଦେବେ ଆମକେ କହନ୍? ଆଜ୍ଞା? କାଁ ଭୋଜି ଦେବେ ଆମକେ? ଆପଣମାନକେ? ହଏ। ମୁଇଁ ତ ଏଟା ଖୋଜୁଥିଲି ସାର୍। ହଏ। ଯେତେ ଅଛ ଆମର ନୂଆପଡ଼ିଆ ୟୁଟ୍ୟୁବର ମାନକେ। ହଏ। ବହୁତ ଦିନ, କାଏଁ ଯେ ବର୍ଷେ ହେଇଗଲା। ଆଜ୍ଞା। କେବେ ବି ଭେଟ ସାକ୍ଷାତ ନାଇଁ ପାରୁ। ହଏ। ଆଜି ଭେଟନୁ, ବହୁତ ଖୁସିର କଥା ହେ। ଆଜ୍ଞା। ଆର୍ ବହୁତ ଖୁସି ବି ଲାଗୁଛେ। ଆଜ୍ଞା। ବୁଝଲେ କି? ଆମର ଲିଙ୍ଗଦା ଆରୁ ଆର୍ ପେଡ଼ ଫେଡ଼ ଜୁହାର ଦା, ଜୁହାର। ଜୁହାର ଦା। ଆର୍ କେନ୍ତା ଅଛ କହ? ବହୁତ ବଢ଼ିଆ। ବହୁତ ଦିନ ପରେ ଦେଖା ଚାହା, ନାଇଁ କେଁ? ପୁରା ଦାଦା କହେଲା ବାକି ମାନେ ଗୁଟେ ବର୍ଷ ପରେ ଆଜି। ନିହାତି ଭାବେ। ଆରୁ ନୂଆ ନାଟକ। କେନ୍ତା ଅଛ? ଆମେ ତ ବଢ଼ିଆ ଅଛୁ ଦା। ଚାଲିଛେ ଆରୁ। ଚାଲିଛେ, କଣ୍ଟିନ୍ୟୁ ତମର ବି ଚାଲିଛେ ହେନ୍ତା। ଚାଲିଛେ ହେନ୍ତା, ସବ୍ କଣ୍ଟିନ୍ୟୁ ଚାଲିଛେ ହେନ୍ତା। ଯେ ନୂଆ ଷ୍ଟୋରି କେନ୍ତା ଲାଗଲା? ନୂଆ ଷ୍ଟୋରି ତ ମକେ ତ ପର୍ସନାଲି ଭଲ୍ ଲାଗଲା, କିଛିଟା ଜାଗା ସେଟା ଅଛେ, ସେଟା ତ ସେଟିଂ ହେତେ ହେତେ ହେବା ନାଇଁ କେଁ। ଯେ ତମକେ ପଚାରୁଛେ ଯେ ନୂଆ ଷ୍ଟୋରିରେ ଆର୍ ଆଗର ଷ୍ଟୋରି ଭିତରେ କାଣା ଡିଫିକଲ୍ଟି ଟିକେ ରହୁଛେ କି କେନ୍ତା ଠିକ୍ ଠାକ୍ ଅଛେ ନା? ତମକେ କହ। ଆମେ ତ ଆର୍ଟିଷ୍ଟ ଆକାରେ ଆମେ ତ ମାନେ କେନ୍ ଷ୍ଟୋରିକେ ବେଷ୍ଟ, କେନ୍ଟାକେ ମାନେ ଖରାପ ନାଇଁ କହିପାରୁ। ହଏ। ଏବେ କହିଲେ କସି ନା ଦୀର୍ଘ ଆମର ପୁରୁଣା ନାଟ, ଦୀର୍ଘ ମାନେ 18-20 ବର୍ଷ ଧରି କରି ଚାଲଲା। ଇ ଦିନକେ ମାନେ ଇ ନାଟକେ 18 ଦିନ ବି ନାଇଁ ହେବାର ତ। ସେ ଭିତରେ ଦେଖ, ନିହାତି ଭାବେ। ସବୁ କଳାକାର ମାନେ ସଙ୍ଗତରେ ଯଦି ହେଇପାରବା, ସେ ପୁରୁଣା ମାନେ ନାଟ ବାଗେ, ହଁ, ନାଟ ବି ମାନେ ନା କମୁ, ସେ ଭରସା ଖାଲି ଅଛେ। ଆର୍ କମାବା। आगे आगे देखो होता है क्या। କମାବା ଯେହେତୁ ଦିନେଶ ଦାସର ଆଜି ତ କିବୋର୍ଡିଂ ଜବରଦସ୍ତ ହେ, ଦିନେଶ ଦା। ଏବେ ଏଇଟା ଦିନେଶ ଦାକେ ବହୁତ ଲୋକ ଛୁପା ରୁସ୍ତମ ବୋଲୁଛନ୍, ଖୁବ୍ ଲୋକ। ତାର ମାନେ ଏଜ୍ ସନା ଦେଖନୁ, ଲେକିନ୍ ଖୁବ୍ ଲୋକ ବୋଲସନ୍ ଆଜ୍ଞା ଯେ ଇ ଲୋକ୍ ନିକେ କେନ୍ ବାର ଥିସି ଥିସି ଆର୍ ଖାଲି ବଜାବାର ବେଲକେ ଆସି ବୋଲସନ୍, ଅଧିକାଂଶ ଲୋକ କମେଣ୍ଟ ମାରସନ୍। ଦିନେଶ ଭାଇ ଶୋଇବାରଟା ବହୁତ ଶୋଇସି। ହଇ। ହଏ। ଆର୍ ଲିଙ୍ଗ ଭାଇ ବେଶୀ ବୁଲସି। ସତ୍ କଥା। ଏଟା କେ ରେ ଦିନେଶ ଭାଇ? ସତ୍ କି ନାଇଁ? ହାଁ? ଏଟା ଦ ଆର୍ ଲ ର ମିଲନ ହେ କି ନି? ଆଜ୍ଞା। ନାଇଁ କେଁ? ଦଲ, ଦଲ। ଆଜ୍ଞା, ବିକେଶ୍ଵର ଆଜ୍ଞା ପରେ ତମେ, ହେଁ? ଆପଣ କେନ୍ତା ନି ଜାନବେ? ସବୁ ଜାନି କରି ଇଟା ସବୁ ପଚରଉଛନ୍। ଏନ୍ତା କେନ୍ସି ଜିନିଷ ନାଇଁ ଯେ ତମେ ନାଇଁ ଜାନଲା ସେଟା। ସବୁ ଜାନିଛ। କେନ୍ସି କ୍ୱେଶ୍ଚନ ଆନ୍ସର ତମେ ଆକ୍ଚୁଆଲି ପୁରା ମାନବା ପଡ଼ବା, ଦିନେଶ ଦାକେ ମାନି ନେସି ଆକ୍ଚୁଆଲି। ତାର ମାନେ ପୁରୁଣା ନାଟର ଇଟା ହେଇକିନା, ଇଟା ଯେନ୍ ଘିଚବାଟା ହେତ୍କିରି, ଆର୍ ଏ ବର୍ଷ ବି ପୁରା ତାର ମାନେ ବହୁତ ଆଜ୍ଞା, ଏବେ ସେଟ୍ ହେବାକେ ଲାଗେ ତା ନୂଆ ନାଟ। ଆଜ୍ଞା। ସେଟ୍ କରବାକେ ଲାଗେ ତା, ଆମେ ବି, ମୁଇଁ ବି ବଢ଼ି ଯାଉଛେ। ନାଇଁ, ନିହାତି ଭାବେ ଆଜ୍ଞା। ବୁଝିଲେ କି? ଆଜ୍ଞା। ମୁଇଁ ବି ନିଜେ ବଢ଼ି ଯାଉଛେ। ଆଜ୍ଞା। ବୁଝିଲେ କି? ଆଜ୍ଞା। ସେଟ୍ କରବାକେ ଏବେ ଦେଖୁନ୍, ଆମର ତ ପୁରୁଣା ନାଟଟା 15 ବର୍ଷ, 2-4 ବର୍ଷ ଗଲା ପରେ ସେ ସେଟ୍ ହେଇସାରି। ଆଜ୍ଞା। ଆମେ ତ ଏଇଟା ଏବେ ଚାରିଟା କି ପାଞ୍ଚଟା କରି ନାଇଁ, ସତ୍ କଥା ଆଜ୍ଞା। ଆଜ୍ଞା। ସେଥିନେ ଭୁଲ ତ ଅଛେ ଏକା। ହଁ। ତ ଭୁଲକେ କେନ୍ତା କରି ସଂଶୋଧନ କରି କରି ଆମେ ଆଗକେ ବଜାୟ ରଖମୁ। ଆଜ୍ଞା। ସେ ଜିନିଷଟା ମୋର ଆଶା ଅଛି। ଆଜ୍ଞା, ଆଜ୍ଞା। ନିହାତି ଭାବେ ଆରୁ ହାଇଲାଇଟ୍ ତ ହବା 100%, ଯେହେତୁ ଆପଣମାନେ ହେନ୍ତା କଳାକାର ଅଛନ୍, ଆଗରୁ ମୁଇଁ କହୁଛେଁ। ଆଜ୍ଞା। ଆଶୀର୍ବାଦରୁ ଏକା ସବୁ ଯିବା। ଆଜ୍ଞା। ଆଜି କେନ୍ ଅଛେ ପ୍ରୋଗ୍ରାମଟା ଆଜ୍ଞା? ଆଜି ଆଜ୍ଞା ଆମର ନବରଙ୍ଗପୁର ଜିଲ୍ଲା। ନବରଙ୍ଗପୁର ଆଡ଼େ ଅଛେ ନାଇଁ କେଁ? ତ ଆଖପାଖ ନବରଙ୍ଗପୁର ଆଡ଼େ କେନ୍ କେନ୍ ଅଛନ୍ ବେଲେ ଆସନ୍, ନାଇଁ କେଁ ଆଜ୍ଞା? ସେମିଲି କି ସେମିଲିଗୁଡ଼ା ତ ମୋର ଏ କି ସେମିଲିଗୁଡ଼ା। ସେମିଲିଗୁଡ଼ା ନାଇଁ ତ ସେମଲା ବୋଧେ। ସେମଲା। କନଫର୍ମ ନାଇଁ ଜାନବା। ନାଇଁ ଜାନବା। ଯଦି ବି ସେ ଏରିଆ ନା ଆମର ମାନେ ଦର୍ଶକ ଅଛନ୍, ଯଦି ଭଲ ପାଇବା ଦଉଛନ୍ ବୋଲେ ନିହାତି ଆସନ୍, ମଜା କର୍ମା। ନିହାତି ଭାବେ। ୟୁଟ୍ୟୁବର ମାନେ ଅଛନ୍ ସବୁ ଗ୍ୟାଙ୍ଗ ବାଲେ ଦେଖ। ତ ଆମେ ଆସିଥିଲୁ ଆଜି କାନ୍ଦତଲାକେ ନାଟ ଦେଖି ଜମୁନା ବାହାଲ, ଆମର ଦାଦି ବହୁତ ଖୁବ କରୁଛନ୍। ମୋର ନାତିର ଦାଢ଼ି ଆର ନିଶକେ ଟିକେ ଦେଖ। ଆମ ଆଇଟା ଖୋଲି ଦେଇଛ, କାଟ କରି ଦେଇଛ। ତୁମର ଆଇ? ବେଲେ ତାର ମାନେ ମୋର କନିଆ? ହଁ। ଆଚ୍ଛା। ବହୁତ ସୁନ୍ଦର କଥା ଗୋଟେ କହିଲ, ଏନ୍ତା। ଦିଲ ଖୁଶ ହେଇଗଲା। ତୁମର ଦିଲ ପୁରା ଗାର୍ଡେନ ଗାର୍ଡେନ ହେଇଯାଇଛି, ତମ ବୁଢ଼ୀକେ ଦେଖଲା। ମୋର କନିଆ ବେଲେ ତ ତୁମର ଭଉଣୀ ହେବା। ହଏ। ସେ ତୁମକୁ ଦାଢ଼ି ଇଟା କରିଦେଇଛି। କେଁ ହେବା ହୋ? ହଁ, ହବ। ଭାଇ ଭଉଣୀର ମିଲନ ଠିକ ଅଛେ ଏନ୍ତା। କାଁ ବେଲେ ଆଜ୍ଞା? ତ ଆମର ନୂଆପଡ଼ା ୟୁଟ୍ୟୁବର ମାନକେ ସବକେ ଧନ୍ୟବାଦ, ସବୁ ଆମର ୟୁନିୟନର ସବୁ, ସବୁକେ ସବୁ। ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର। ଆଉ ଆମେ ଆସିଥିଲୁ ଚାନ୍ଦତରା ଯମୁନା ବାହାଲ ନାଟ ସୁଟିଂ କରବା ଲାଗି। ଆଉ ବହୁତ ବଢ଼ିଆ ହେଲା। ଆଉ ଦେଖବେ ନୂଆ ଭିଡିଓ ଛାଡ଼ବା। କେନ୍ ରେକର୍ଡ କଥା? ରେକର୍ଡ କଥା। ତିନିଟା ସଙ୍ଗତ ହେଇଛେ ଆଜି। କଳାହାଣ୍ଡି ନାଟ। ହଁ। ବଲାଙ୍ଗୀରରେ ପ୍ରୋଗ୍ରାମ। ନୂଆପଡ଼ା ୟୁଟ୍ୟୁବର। ନୂଆପଡ଼ା ୟୁଟ୍ୟୁବର। ସତ୍ କଥା ହେ। ସବୁ ମାନେ ଏଇଟା ଗୋଟେ ଭେଟ ଘାଟ। ନିହାତି ଭାବେ। ତିନିଟା ଡିଷ୍ଟ୍ରିକ୍ଟର ଲୋକ। ତ ଚାଲ ଦର୍ଶକ ବନ୍ଧୁ, ଲାଗିଥା ଭିଡିଓ ତି। ମିଷ୍ଟର ବିଜୟ କ୍ରିଏସନ୍। ଟାଟା, bye bye, good night. ଦର୍ଶକ ବନ୍ଧୁ, ଫେର୍ ଘେ କଳାକାର ନୂଆ ଗୋଟେ ଏପିସୋଡ କେ ଆପଣଙ୍କର ସ୍ୱାଗତ। ଆଉ ଆଜି ଯମୁନା ବାହାରର ନୂଆ ନାଟ ଓପନିଂ ହେଲା ବେଲେ ତ ଆମେ ଯାଇ ନି ପାରି, କିନ୍ତୁ ଆଜି ଆମେ ଚାନ୍ଦତରା ପାଖକେ ଆସିଛୁଁ। ଆଉ ଆମର୍ ସାଙ୍ଗେ ଅଛନ୍ ଆପଣମାନଙ୍କର ଜଣାଶୁନା କଳାକାର, ଯେନେ କି ଭାଇରାଲ କଳାକାର ଆମର ମୁସ୍କାନ। ତ କେନ୍ତା ଅଛ ପହେଲା? ଭଲ୍ ଅଛେଁ, ସମସ୍ତଙ୍କୁ ନମସ୍କାର। ତମେ କେନ୍ତା ଅଛ? ମୁଇଁ ବି ବଢ଼ିଆ ଅଛେଁ। ଆଉ ତମେ ଆମକେ ମିଠା ଖିଲାବାର କଥା। କେନ୍ତା? ଯେହେତୁ ତମେ ତମର ୟୁନିୟନର ପ୍ରେସିଡେଣ୍ଟ ହେଇଗଲ। ହଇ। ନାଇଁ କେଁ? ହଁ। ଭୋଜି ଭୁଜା ସେ କେବେ ଦବ ସେ ପହେଲା? ଭୋଜି ଦେମା। କାଏଁ ଯେ ନି ଦେମା? ନୂଆ ବର୍ଷ ଆସୁଛେ ଯେ ନୂଆ ବର୍ଷ ନ ଭୋଜି ଦେମା। ଏନ୍ତି ନୂଆ ବର୍ଷ ବର୍ଷ ବୋଲି ମାନେ ଠକି ଦେସନ, ମୁଇଁ ଏଥର ଜାନିଛେଁ। ନାଇଁ, ନାଇଁ ଠକୁଁ, ସତେ ନୂଆ ବର୍ଷ ବେଲେ ଦେମୁ ଭୋଜି। ଦେବାଟା ଫିକ୍ସ ତ? ହଇ। ଯେ ଇ ବର୍ଷ ନୂଆ ନାଟ କାଣା, କିଛି ନୂଆ କାଣା ଅଛେ? ଗଲା ବର୍ଷ ଏନ୍ତା ମହରା ଗାନା ଗୋଟେ ଥିଲା, ଇ ବର୍ଷ କାଣା ୟୁନିକନେସ୍ ନେଇକିନା ଆସିଛ? ଇ ବର୍ଷ ତ ମାନେ ଇଟା ତ ହଠାତ୍ ରେ ଗୋଟେ ପ୍ଲାନ୍ ହେଇଗଲା ଯେ ଓପନିଂ ବି କରି ନି ପାରି ଆମେ, ଫାର୍ଷ୍ଟ ଷ୍ଟେଜ୍ ଏକା ନାଚନୁ। ଆରୁ ହେନ୍ତା ତ ପ୍ଲାନ୍ ବେଲେ ଦେଖ, ମୁଇଁ ତ ରିହର୍ସାଲ ଭଲସେ ନି ଗଲା। ଇ ନାଟ ମାନେ ନୂଆ ଷ୍ଟୋରି ବିଷୟରେ ମୁଇଁ କିଛି ଏତ୍କି ମାନେ ନି ବି ଜାନଲାର୍, ଅଧାରୁ ଅଧା ଜାନିଛେଁ, ଫୁଲ୍ ନି ଜାନଲାର୍, ଲେକିନ୍ ଫିର୍ ବି ନାଟ କରୁଛେଁ ଯେନ୍ତା ସେନ୍ତା କରି ବି। ଆରୁ ଦର୍ଶକ ବନ୍ଧୁ ମାନେ ବି ଭାବୁଛନ୍ ଯେ ନାଟ ମାନେ ଶିଖଲେ ନା ସବେ ବୋଲିକରି। ସବେ ତ ଶିଖଲେ ନା, କିନ୍ତୁ ମୋର୍ ପାଖେ ଏତ୍କି ଟିକେ ଟାଇମ୍ ନି ଥି ଯେ ଘରର୍ ପ୍ରୋବ୍ଲେମ୍ ଲାଗି ମୁଇଁ ରିହର୍ସାଲ ଆସି ନି ପାରୁଥାଇ। ଗୋଟେ ଦୁଇ ଦିନ ଖାଲି ଆସିଛେଁ, ଆଉ ଚାଲିଛେ ହେନ୍ତା ଆରୁ। ଆରୁ ଏ ନାଟର ଯେନ୍ ନୂଆ ଗୀତ୍ ଗୋଟେ ଶୁନେଇ ଦିଅ ଦର୍ଶକ ବନ୍ଧୁ ଗୋଟେ। ନାଟର ନୂଆ ଗୀତ୍ ବେଲେ ତ, ନୂଆ ଗୀତ୍ ବେଲେ ଆଉ କାଣା କହେବି, ଯେନ୍ଟା ଏବେ ଅଛେ କମଲା ବାଲି, ହେଟା ଗୋଟେ ଚାଲିଛେ, ଆଉ କ୍ୟାମେରା ବାଲା ଗୋଟେ ଚାଲିଛେ। କ୍ୟାମେରା ବାଲା ଗୋଟେ ଶୁନାବି କେଁ? କ୍ୟାମେରା ବାଲା ବେଲେ ଆମର୍ ଯେନ୍ କମେଡିଆନ୍ ଅଛନ୍, ସେମାନେ ଏନ୍ତା ଫଟୋ କାଢ଼ସନ୍ ନି, ସେମାନେ ଫଟୋ ତ ନି କାଢ଼ନ୍, ଚିଡ଼ାସନ୍ ଯେ ତମେ ଟୁକେଲ୍ ମାନେ ଏନ୍ତା ପୋଜ୍ ନ ଫଟୋ ହେସନ୍, ଏନ୍ତା ସେନ୍ତା ବୋଲସନ୍ ଯେ ସେ ଟାଇମ୍ର ମୁଇଁ ଗୋଟେ ଗୀତ୍ ଗାଇସି ଯେ କ୍ୟାମେରା ବାଲା ଫଟୋ ଗୋଟେ ଉଠା ବୋଲିକରି। ହଏ ଗୋ କ୍ୟାମେରା ବାଲା, ଫଟୋ ଗୋଟେ ମୋରଟା ଉଠେଇ ଦେ, ଫଟୋ ଗୋଟେ ମୋରଟା ଉଠେଇ ଦେ। ବସ୍ ଏତ୍କି କହେସିନ୍, ଆର୍ ଜାଦା ନି କହେ। ଲମ୍ବା ସେ କେବେ ସେ କହବ ସେ? ଲମ୍ବା ବେଲେ ତ ଦେଖ, ସିନ୍ ଟିକେ ଟିକେ ଜାଦା, ମାନେ ଷ୍ଟୋରି ଖତମ୍ ନି ହେବାର୍ କିନି, ଆମର୍ ସିନ୍ ମାନେ ଟିକେ ଲଙ୍ଗ୍ ହେଇଯାଏସି। ତ ହେଥିର୍ ଲାଗି ଟିକେ ସେଟିଂ ନି କରବାର୍, ତ ଯେନ୍ତା ଚାଲିଛେ ତ ଚାଲିଛେ। ନିହାତି ଭାବେ। ଆଉ ମୁସ୍କାନର ଫ୍ୟାନ୍ ତ ବହୁତ ଲୋକ୍ ଅଛନ୍, ଆଉ ଇ ବର୍ଷ ବି ହେନ୍ତା ଫ୍ୟାନ୍ ଫଲୋଇଂ ବହୁତ ବଢ଼ି ଯାଇଛେ। ଦର୍ଶକ ବନ୍ଧୁ ଏତେ ପ୍ୟାର କରୁଛନ୍, କାଣା କହବ ସେମାନକେ? ସବୁ ଲୋକକେ ତ କହେବି ଏନ୍ତା ପ୍ୟାର କରୁଥିଅ, ତମମାନଙ୍କର ପ୍ୟାର ଲାଗି ଏନ୍ତା ଆଗକେ ବଢ଼ି ଚାଲିଛେଁ ଆର୍ ବଢ଼ବି। ମତେ ଏତ୍କି ପ୍ୟାର କର ଯେ ତମର ପ୍ୟାର ନ ମୁଇଁ ଡୁବି କରି ମରିଯିବି, ବସ୍ ଏତ୍କି। ଭଲ। ହଏ, ହେତ୍କି ଏକା କହେବିନି। ଦର୍ଶକ ବନ୍ଧୁ ମାନକେ ଏତ୍କି କହେବି ଯେ ଦେଖ, ଯେନ୍ ଗାଁ ଗଲେ ବି ମତେ ମୁସ୍କାନ, ମୁସ୍କାନ, ମୋର୍ ନାଁ ଯିଏ ଧରସନ୍ କିନି, ମତେ ବହୁତ ଖୁସି ଲାଗ୍ସି ଯେ ହଏ, ଆକ୍ଚୁଆଲି ମୋର୍ ଭିତରେ ଏନ୍ତା କାଣା ଗୋଟେ ଥିବା ଯେ ଲୋକ୍ ମୋର୍ ନାଁ ଧରୁଛନ୍ ବୋଲିକରି। ଆଜିକାଲି ସୋସିଆଲ ମିଡ଼ିଆ ନ ଦେଖ, ଭିଡ଼ିଓ ମାନେ ବି ବହୁତ ଭାଇରାଲ ଚାଲିଛେ, ମୋର୍ ଭିଡ଼ିଓ ବି ଏନ୍ତା ଟ୍ରେଣ୍ଡିଂ ଚାଲିଛେ ଲାଗି ବୋଲି ସବୁ ଲୋକ୍ ଜାନୁଛନ୍, ଆର୍ ଖାସ୍ କରି ତମେ ମାନଙ୍କର୍ ଲାଗି ଏକା ଆମକେ ଗାଁ ଗାଁ ନ ଖୁବ୍ ଜାନୁଛନ୍। ନାଇଁ ତ ଆଗଲିର୍ ଜମାନା ନ କାଣା ଯେ ଯେନ୍ ଯାର୍ ଗାଁକେ ଗଲେ ଏକା ସେ ଜାନୁଥିଲେ, ନେଲେ ନି ଜାନୁଥେ। ଏବେ ତମମାନଙ୍କର୍ ଲାଗି ବି କିନି ଆମମାନକେ ଲୋକ୍ ବି ଦେଖୁଛନ୍, ଜାନୁଛନ୍, ଲାଇକ୍ ବି କରୁଛନ୍, ସେୟାର ବି କରୁଛନ୍, କମେଣ୍ଟ ବି କରୁଛନ୍। ତମମାନକେ ବି ବହୁତ ବହୁତ ଧନ୍ୟବାଦ ଯେ ଆମକେ ପର୍ଦା ସାମନା ନ ଆନୁଛ। ତମମାନଙ୍କର କଲା ବି ଏନ୍ତି ବଞ୍ଚିଥାଉ। ଇଟା ବି ଗୋଟେ କଳାକାର ଏ ନା, ଏନ୍ତା ନି ସେ ଯେ ଇଟା ଗୋଟେ କଲା ନି ସେ ବୋଲି ମାନେ ନି ସେ ନା, ଇଟା ବି ଗୋଟେ କଲା ନା। ଇ କଲାରୁ ଆର୍ କିଛି ବଡ଼ି କରି ନି ନା। ଆମେ କିନ୍ତୁ ଲୋକକେ ଏଣ୍ଟରଟେନମେଣ୍ଟ କରୁଛୁ, ତମେ ଦୁନିଆକେ ଦେଖଉଛ। ଇ କଲାରୁ ବଡ଼ ଜିନିଷ ଆର୍ କିଛି ନି ସେ ନା। ଆମେ ଯାହା ନାଚ ଗାନା କରି ଦଉଛୁ, ଇଟାକୁ କଳାକାର ନି କୁହାଯାଏ। ଯିଏ ଦୁନିଆକେ ଦେଖୁଛେ କିନି, ସେଟା ହଉଛେ ପ୍ରକୃତରେ ଗୋଟେ କଳାକାର। ଯେମିତି ତମର ମନକର୍ ଲାଗି ବି ଆମେ, ହେଟା ତ ଆମେ ବି ଭାବସୁଁ। ଆଉ ଆମର ଚ୍ୟାନେଲର ଯେନ୍ଟା ହେଡଲାଇନ କହେସ, ଚ୍ୟାନେଲ ବିଷୟରେ ଟିକେ କହିଦିଅ। ଆଉ ତାଙ୍କର୍ ଚ୍ୟାନେଲ୍କେ ତ ସଭେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, ଘଣ୍ଟି ବଜାବାଟା କେବେ ନି ଭୁଲବ। ଇଟା ତ ଗଲା ବର୍ଷ ବି କହିଥିଲି, ସବକେ ମୁସ୍କାନର କସମ, ଇ ବର୍ଷ ବି କହୁଛେ, ସବକେ ମୋର୍ କସମ, ତାଙ୍କର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଆଉ ଏନ୍ତା ସବୁ ଲୋକ୍ ସପୋର୍ଟ କରୁଥିଅ ଯେ ଆମମାନଙ୍କର ଭିଡ଼ିଓ ବି ଦେଖବ। ସେମାନେ ବି ତ ପ୍ରାୟ ବିଜି ଥିସନ୍। ଆମର୍ ଭିଡ଼ିଓ ମାନେ ତାଙ୍କର୍ ପାଖେ ଆଖେ ଏରିଆ ନ ହେଲେ ଯେହେତୁ ସେମାନେ ଆଏସନ୍, ନାଇଁ ତ ସେମାନେ ବି ବହୁତ ଦୂର ତକ୍ ଯାଏସନ୍ ଦର୍ଶକ ମାନକେ ଦେଖାବା ଲାଗି ଭିଡ଼ିଓ। ତାଙ୍କର୍ ନ ବି ଟାଇମ୍ ନି ନା, ଫୁରସତ୍। ଆମେ ଯେନ୍ତା ନାଟ କରି ବୁଲୁଛୁଁ, ମାସ୍ ମାସ୍ ଅସନିନ୍ଦ୍ରା ହଉଛୁଁ, ତମେ ବି ତ ହେନ୍ତି ଅସନିନ୍ଦ୍ରା ହଉଛ ନା ପବ୍ଲିକ୍ କେ ଦେଖାବା ଲାଗି। ତ ସେମାନକେ ବି ଟିକେ ସପୋର୍ଟ କର। ତାଙ୍କର୍ ସପୋର୍ଟ ଯଦି ଟିକେ ସପୋର୍ଟ କରବ ବେଲେ ସେମାନେ ବହୁତ ଦୂର ତକ୍ ଯିବେ। ଯେନ୍ତା ଆଜି ଆମକେ ଟିକେ ବି ସପୋର୍ଟ କରିଛନ୍ ଯେ ଦୁନିଆ ଆମର୍ ନାଁ ଧରୁଛେ, ଏନ୍ତା ତମେ ଟିକେ ବି ସପୋର୍ଟ କର ଯେ ଆର୍ ବହୁତ ଆଗକେ ଯିବେ ସେମାନେ। ଆଗକେ ତ ଗଲେ ନା, ଆର୍ ଟିକେ ଆଗକେ ଯନ୍, ଆମର୍ ନୁ ବି ଆଗକେ ଯନ୍। ତ ବହୁତ ବହୁତ ଧନ୍ୟବାଦ। ଆଉ ଚାଲନ୍ ଦର୍ଶକ ବନ୍ଧୁ, ଆହୁରି କଳାକାର ଅଛନ୍, ତାଙ୍କ ସାଙ୍ଗେ ସାକ୍ଷାତ କର୍ମା। ବନ୍ଧୁ, ଯମୁନା ବାହାଲ ନୂଆ ନାଟକର, ଯେନ୍ଟା କି ଗୋଟେ କ୍ୟାରେକ୍ଟର ରୋଲ୍ ଥିସି, ତ ସେ କ୍ୟାରେକ୍ଟର ଆମର ଅଛନ୍ ଜଣେ। ତ କେନ୍ତା ଅଛ ପହେଲା? ଭଲ୍ ଅଛେ, ନମସ୍କାର। ଆଉ ଯମୁନା ବାହାରେ ଏଇଥର ତମର ଫାର୍ଷ୍ଟ ଟାଇମ୍ ବୋଧେ, ନାଇଁ କେଁ? ହଁ। ଯେ ଏଥିରେ ତମକେ କେନ୍ତା ରୋଲ୍ଟା ଦିଆହେଇଛେ, ସେ ବିଷୟରେ ଟିକେ କହ ଟିକେ ଦର୍ଶକ ବନ୍ଧୁ। ମତେ ଇନେ ଗୋଟେ ପ୍ୟାଥେଟିକ୍ ରୋଲ୍ ଦିଆହେଇଛେ, ଯେନ୍ଥିର ମାନେ ମେନ୍ ଷ୍ଟୋରି ଅଛେ। ଖାଲି ସେତାର୍ ଷ୍ଟୋରିକେ ନେଇକରି ସେକେଣ୍ଡ ଷ୍ଟୋରିଟା ସେତାର ଉପରେ ଆଧାରିତ ଅଛେ। ଓହୋ। ତମେ ଇନ ଯେନ୍ତା କି ମୁଇଁ ଦେଖିଲି ଏବେ ଫାର୍ଷ୍ଟ ଟାଇମ୍ ସଖୀ ଭୂମିକା ଥିଲା, ତାର ପଛେ କ୍ୟାରେକ୍ଟର ରୋଲ୍, ତ ଡିଫିକଲ୍ଟି କେନ୍ତା ହଉଛେ କି ଠିକ୍ ଠାକ୍ ଅଛେ? ନାଇଁ, ଡିଫିକଲ୍ଟ ମାନେ ଟିକେ ଅଛେ, କାଏଁ ଯେ କି ମାନେ ସଡନ୍ ଡ୍ୟାନ୍ସ କରି କରି ସଡନ୍ ମାନେ ଆକ୍ଟିଂ କରବାଟା, ସେଥିରେ ଟିକେ ପ୍ରୋବ୍ଲେମ୍ ହେସି। ଆଉ ଗୀତ ବି ଗାଇବାର ଥିସି ବେଲେ ଟିକେ ଇଆଡ଼େ ସିଆଡ଼େ ହେଇଯାଏସି। ଆଉ ନାଟ କରବାଟା କେତେ ବର୍ଷ ଖଣ୍ଡେ ହେଇଗଲା ନା? ଗତ ବର୍ଷର ମୁଇଁ ଏକା ନାଟ୍ୟ ଜଗତରେ ପାହା ଦେଇଥିଲି। ମାନେ କାଲିଆଖୁଣ୍ଡରେ ମୁଇଁ ଫାଷ୍ଟ ଦାସୀ କରିକି ସବରେନ୍ ରୋଲ୍ କରିଥିଲି। ସବରେନ୍ ରୋଲ୍ କରିଥିଲ? ହଁ। ଆର୍ ଇ ବର୍ଷ ଫେର୍ ଯମୁନା ବାହାରେ ନାଇଁ? ହଁ। ଆଉ ଦର୍ଶକ ବନ୍ଧୁ ମାନେ କାଣା କହେବ, ଯମୁନା ବାହାରେ ଫାର୍ଷ୍ଟ ଟାଇମ୍ ଆସିଛ, ଯମୁନା ବାହାଲ ଯେହେତୁ ଅନୁଷ୍ଠାନ ଗୋଟେ, ତାର ମାନେ ଜଣାଶୁଣା ଅନୁଷ୍ଠାନ ଗୋଟେ, କାଣା କହେବ? ଦେଖନ୍, ଇଟା ହଉଛେ ଗୁଟେ ଫେମସ୍ ନାଟ୍ୟ। ଆଉ ଇ ପାର୍ଟିକେ ଆସବାର୍ ମାନେ ସବକର୍ ଗୁଟେ ଇଚ୍ଛା ଥିସି କି ମୁଇଁ ଗୁଟେ ଫେମସ୍ ପାର୍ଟିକେ ଯାଇକରି ମୋର୍ ନିଜର୍ ନାଁ କମାମି ବୋଲିକରି, ଆଉ ସେ ସୁଯୋଗଟା ମତେ ମିଲିଛେ, ସେଥିର୍ଲାଗି ମୁଇଁ ବହୁତ ଖୁସି ଅଛେଁ। ଆଉ ମତେ ପିଙ୍କୁ ଦାଦା ଡାକିଛନ୍, ତାକର୍ ଲାଗି ମୁଇଁ ଆସିଛେଁ। ତାହାକେ ଯେନ୍ତା ପ୍ୟାର୍ ଦେଇଛ, ମତେ ବି ହେନ୍ତା ପ୍ୟାର୍ ଦେବ। ଆଉ ଯମୁନା ବାହାଲ ନାଟକେ ସବୁବେଲେ ଦେଖୁଥିବେ। ତ ଇତି ନାଟର ଗୁଟେ ଗୀତ୍ ଗୁଟେ କହେତ ବେଲେ ବଢ଼ିଆ ହେତା ଟିକେ। ଗୀତ, ତୁଳସୀର ଗୀତ ଟିକେ କହେବି। ହେ ନାଥ ଘେନ ମୋ ବିନତି, ତୁମେ ମୋହର ପ୍ରାଣପତି। କ୍ରୋଧ ନ କରିଣ ତବ ମନ କର ଶାନ୍ତି। ହେ ନାଥ ଘେନ ମୋ ବିନତି, ତୁମେ ମୋହର ପ୍ରାଣପତି। ବହୁତ ସୁନ୍ଦର ଆଉ ବହୁତ ବହୁତ ଧନ୍ୟବାଦ। ଏନ୍ତା ହିଁ ଆପଣଙ୍କର କଲା ଆଗକେ ଆଗକେ ବଢୁଥାନ୍। ତ ବହୁତ ବହୁତ ଧନ୍ୟବାଦ। ତ ଚାଲନ୍ତୁ ବନ୍ଧୁ, ଫେର୍ ଘାଏ ଯମୁନା ବାହାଲ ନାଟକର ଆପଣମାନେ ଯାହାଙ୍କର ଚେହେରା ଦେଖିଲେ ଏକା ଆପଣମାନେ ଜାଣସନ୍, କିନ୍ତୁ ଏଇ ବର୍ଷ ନୂଆ ଗେଟଅପ୍, ନୂଆ ପୋଷାକ, ନୂଆ ରୋଲ୍ ବୋଇଲେ ଚଲବା। ଆମର ଆଜ୍ଞା ଅଛନ୍। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର। ଆଜ୍ଞା, କେନ୍ତା ଅଛନ୍ ଆଜ୍ଞା ପହିଲା? ବହୁତ ବଢ଼ିଆ ଅଛେଁ। ଆଜ୍ଞା। ତମେମାନେ କେନ୍ତା ଅଛ ଭାଇ? ଆମେ ବି ବଢ଼ିଆ ଅଛୁ ଆଜ୍ଞା। ଆଉ ବହୁତ ଦିନ ପରେ ଆପଣମାନକେ ମିଲି ତ ଥିନୁ କେତେ କେତେ ଜାଗା, କିନ୍ତୁ ଯମୁନା ବାହାର ନୂଆ ନାଟ ହେଲା ପରେ ଫାର୍ଷ୍ଟ ଟାଇମ୍ ମିଟ୍ କରିଛୁଁ। ଆଉ ନୂଆ ନାଟକଟା ଏଇଟା ଚାଲିଛେ ଏ ବର୍ଷ, ଚାର୍ ପାଞ୍ଚଟା ଷ୍ଟେଜ୍ ଖଣ୍ଡେ ହେଲାନା। ଆଉ ନାଟର ଷ୍ଟୋରି ବାବଦରେ କାଣା କହେବେ ଆଜ୍ଞା? ନାଟର ଷ୍ଟୋରି ତ ବହୁତ ସୁନ୍ଦର ଅଛେ। ଆଜ୍ଞା। ଆରୁ ଆମର୍ ପୁରୁଣା ବହି ଯେନ୍ଟା ମାମୁଁ ମାଇଁର ସୁନା ସଂସାର, ଆଜ୍ଞା, ଯେନ୍ ଟାଇପ୍‌ର ଥିଲା, ଆଜ୍ଞା, ହୁଏତ ଏବେ ଯେନ୍ କାହାଣୀ ଦେଖିଲି ଆଉ ଏତେ ମୋର ଅଭିଜ୍ଞତା କହୁଛେ ଯେ, ଆଜ୍ଞା, କିଛି ନାଇଁ ହେଲେ ବି ତାକେ ଟିକେ ବି ଏ କାହାଣୀ ଡିଫରେନ୍ସ ଅଛେ, ବହୁତ ସୁନ୍ଦର ଅଛେ। ଆଜ୍ଞା। ଆଉ ବହୁତ ଶିକ୍ଷଣ ଜିନିଷ ଅଛେ, ସମ୍ପୂର୍ଣ୍ଣ ଭାବରେ ଗୋଟେ ସମ୍ପୂର୍ଣ୍ଣ ଏଟା ପାରିବାରିକ ଗୋଟେ। ଆଜ୍ଞା, ଆଜ୍ଞା। ହଏ, ଆଉ ଆଶା ତ କରୁଛେଁ, ଆଜ୍ଞା, ଦର୍ଶକକେ ଇ କାହାଣୀ ବି ତାମାନେ, ଆଜ୍ଞା, ମନ ଛୁଆଁ ହେଇପାରେ। ଆଜ୍ଞା, ଆଜ୍ଞା। ଆଉ ଯେନ୍ତା କି ମାମୁଁ ମାଇଁ ଦେଲା ସୁନା ସଂସାରରେ ଆପଣଙ୍କର ରୋଲଟା ସେନାପତି ରୋଲ ଥିଲା, ଇ ନାଟରେ କେନ୍ ପ୍ରକାର ଆପଣଙ୍କର ଭୂମିକାଟା ରହିଛେ ଆଜ୍ଞା? ଆଜ୍ଞା, ସେନାପତି ଇଟା ବି। ଆଜ୍ଞା। ତ କାଣା କି ହୁଏତ ମୋର୍ ଗେଟଅପ୍ ଟିକେ ଚେଞ୍ଜ ହେଇଯାଇଛେ। ଆଜ୍ଞା। ଗେଟଅପ୍ ଚେଞ୍ଜ ହେଇଛେ, ମୁଇଁ କିନ୍ତୁ ଗେଟଅପ୍‌ରେ ଖୁସି ନେସି। ଆଜ୍ଞା। ହୁଏତ ବହୁତ ଦର୍ଶକ ବି ମତେ କହେଲେ, ଆଜ୍ଞା। ତାପରେ ମୋର୍ ନାଟ୍ୟ ଜଗତର ଲୋକମାନେ କହେଲେ, ମୋର୍ ଖଳନାୟକ ବନ୍ଧୁମାନେ ବି କହେଲେ, ଆଜ୍ଞା, ସମସ୍ତେ ଆସୁଛୁଁ, ଆପଣଙ୍କର ତାମାନେ, ଆଜ୍ଞା, ଇ ରୂପଟା ଆମେ ଦେଖବାକେ ଚାହୁଁଛୁଁ ବେଲେ। ଆଜ୍ଞା। ତଥାପି ରୂପ ଦେଖବାକେ ଚାହୁଁଛୁଁ, ତଥାପି ମୁଇଁ କଲି ଫାର୍ଷ୍ଟ, ସେକେଣ୍ଡ ଯେତେ ଷ୍ଟେଜ୍ କଲି, ଆଜ୍ଞା, ଇ ଗେଟଅପ୍‌ଟା ଖାଲି ଫାର୍ଷ୍ଟ, ଆଜ୍ଞା, ଏଣ୍ଟ୍ରି ଆଉ ସେକେଣ୍ଡଟା କରୁଥିଲି। ତାପରେ ମୋର୍ ଯେନ୍ଟା କି ସେନାପତି ଗେଟଅପ୍, ଆଜ୍ଞା, ତାକେ ଆର୍ କରୁଥିଲି। ଆଜ୍ଞା, ଆଜ୍ଞା। ଲାଷ୍ଟରେ ଆର୍ ବାରମ୍ବାର କହିଲେ ଯେ ବଢ଼ିଆ ଥିଲା ସେଟା, ଆର୍ ତମେ ଗେଟଅପ୍, ହଉ ଦେଖାଯାଉ। ଆଜ୍ଞା। ଗଣେଶ ପୂଜା ପରେ ତ ଇ ଗେଟଅପ୍ ବୋଲି ଭାବିଛେଁ, ଆଜ୍ଞା। ଦଶହରାରେ ସେ ଗେଟଅପ୍‌କେ ଆର୍ ମୋର୍, ଆଜ୍ଞା, ପୁରୁଣା ଗେଟଅପ୍‌କେ ପଳେଇ ଯିବି ଭାବୁଛେଁ। ଆଜ୍ଞା, ଆଜ୍ଞା। ତ କାଣା ହେବା, ଆଜ୍ଞା, ଭବିଷ୍ୟତ ଦେଖମା ତ। ଆକ୍ଚୁଆଲି ମୁଇଁ ବି ଦେଖିଲି ପହଲେ କେନ୍ତା କେନ୍ତା ହେବା ବୋଲିକେ, ଲେକିନ୍ ମକେ ବି ବଢ଼ିଆ ଲାଗଲା ସାର୍। ଆକ୍ଚୁଆଲି ତାର୍ ମାନେ ଗୋଟେ ଡିଫିକଲ୍ଟ ହେଲେ ବି ଲୋକ୍ ମାନେ ଟିକେ ଭାବସନ୍ କି ନାଇଁ ଯେ ହଁ, ଏମାନଙ୍କର ବି ଟିକେ ୟୁନିକନେସ୍ ହଉଛେ ଏଇଟା ବୋଲିକିନା। ଆଉ ଯମୁନା ବାହାଲକେ ଦର୍ଶକ ବନ୍ଧୁ ଏତେ ଭଲ ପାଇବା ଦଉଛନ୍, ସେ ବିଷୟରେ କାଣା କହେବେ ଆଜ୍ଞା ଦର୍ଶକ ବନ୍ଧୁ ମାନକେ? ବହୁତ ଧନ୍ୟବାଦ। ଆଜ୍ଞା। ସେଥିପାଇଁ ମୁଇଁ ଦର୍ଶକ ବନ୍ଧୁକେ ଆର୍ ଦୁଇ ହାତ ଯୋଡୁଛେଁ। ଆଜ୍ଞା। ଯେନ୍ ଆପଣମାନେ ଯେନ୍ ଭଲ ପାଇବା ଯମୁନା ବାହାଲ ଅନୁଷ୍ଠାନକେ ଦଉଛନ୍, ଯମୁନା ବାହାଲର କଳାକାର ମାନକେ ଦଉଛନ୍, ଆଜ୍ଞା, ଇ ଭଲ ପାଇବାଟା ଆପଣମାନଙ୍କର ଆର୍ କମି ନାଇଁ ଥାଉ, ସବୁବେଲେ ଏନ୍ତା ଆମର୍ ସାଥ୍ ଦେଇକରି ଥାଉନ୍ ଆପଣମାନେ। ଆଜ୍ଞା। ଆମେ ବି ଆପଣମାନକେ ଆମର୍ ଅନ୍ତର ସହିତ ଆମର୍ ଭଗବାନ ଭଳି ମାନୁଛୁଁ। ଆଜ୍ଞା। ଆମର୍ ଆଶୀର୍ବାଦ କରନ୍, ଆମର୍ ମୁଣ୍ଡ ଉପରେ ଯେନ୍ତା ତମର୍ ହାତ୍ ଥିବା ସବୁବେଲେ, ଆର୍ ଭଲ୍ ପାଇବାଟା ସବୁବେଲେ ଟିକେ ତ କମି ନାଇଁ କରବେ। ନିହାତି ଭାବେ। ଆରୁ ପୁରୁଣା ନାଟକେ ଯେନ୍ ଭଲ୍ ପାଇ ଦଉଥିଲେ, ଏବେ ନୂଆ କାହାଣୀ ଧରିକରି ଆସିଛୁଁ ଆମେ। ଇ କାହାଣୀ ବି ବହୁତ ସୁନ୍ଦର ଭାବରେ, ବହୁତ ସୁନ୍ଦର ଷ୍ଟୋରି ହେ। ତ ଦେଖନ୍, ଫାର୍ଷ୍ଟ ଟୁ ଲାଷ୍ଟ ଆପଣମାନେ ଦେଖନ୍, ତାପରେ ଆପଣମାନକେ ନିଶ୍ଚିତ ଭାବରେ ଆପଣଙ୍କର ହୃଦୟରେ ଇ କାହାଣୀ ବି ଜାଗା ସୃଷ୍ଟି କରବା ବୋଲି ମୋର ତ ସମ୍ପୂର୍ଣ୍ଣ ଆଶା ଆର୍ ଭରସା ଅଛି। ଶେଷରେ ଆଜ୍ଞା, ଇ ନାଟର କିଛି ଡାୟଲଗ କି ଗୀତ ପଦେ ହେଲେ ବଢ଼ିଆ ହେତା ଟିକେ ଆଜ୍ଞା। ଡାୟଲଗ କହିବି କି ଗୀତ କହିବି? ଡାୟଲଗ, ଗୀତ ଯେନ୍ଟା ବି ଗୋଟେ କହିବେ। ଠିକ୍ ଅଛି, ମୁଇଁ ଏଣ୍ଟ୍ରି ଡାୟଲଗଟା କହିଦଉଛେଁ। ଆଜ୍ଞା। ମୁଁ କାଳ, କାଳ ପ୍ରଳୟ। ମୁଁ ସକାଳୁ ଉଠିଲେ ସମସ୍ତଙ୍କୁ ହେଇଯାଏ କାଳ, ଆଉ ସୂର୍ଯ୍ୟ ଉଦୟ ହେଲେ ସମସ୍ତ ସୃଷ୍ଟି ହୁଏ ପ୍ରଳୟ। ଏଣୁ ମୋ ନାଁଟା ହେଲା କାଳ ପ୍ରଳୟ। ବହୁତ ସୁନ୍ଦର ଆଜ୍ଞା, ନିହାତି ଭାବେ ଡାୟଲଗ ବି ଏ ବର୍ଷ ନୂଆ ରହେଲା ନାଇଁ କେଁ? ଟିକେ ଟିକେ ନୂଆ କାହାଣୀକେ ତ ନୂଆ ଡାୟଲଗ ନିହାତି ଭାବରେ ହେବା, ନହେଲେ ଦର୍ଶକକେ ଏତେ ଭଲ ପାଇବା କାଇଁ ଦେବେ? ସେମ୍ ଟୁ ସେମ୍ ହେଲେ ତ ଦର୍ଶକକେ ବି ଖୁସି ନାଇଁ କରିପାରୁନ୍। ଆଜ୍ଞା, ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଆପଣମାନେ ବି ଦେଖିଲେ ଦର୍ଶକ ବନ୍ଧୁ, ନାଗେଶ୍ୱର ନାଗୁଆରୁ ଏ ବର୍ଷ କାଳ ପ୍ରଳୟ। ତ ଦେଖନ୍ କେତେବେଲେ ଅନୁସନ୍ଧାନ କରନ୍ ଯମୁନା ବାହାଲର, ଫେର୍ କେନ୍ଠାନେ ମିଲମା, ଚାଲନ୍। ତ ଦର୍ଶକ ବନ୍ଧୁ, ଯମୁନା ବାହାଲ ନୂଆ ନାଟକ, ଆଉ ଇ ବର୍ଷ ଆମର୍ ସାଙ୍ଗେ ଅଛନ୍ ଆମର୍ ଅଭୟ ଭାଇ। ଆପଣମାନେ ବହୁତ ଭଲ ପାଇବା ଦେଇଛନ୍ ଆମର୍ ବରକାନୀ ନାଟକରେ ଅଭୟ ଭାଇକେ। ତ ଇ ବର୍ଷ ଯମୁନା ବାହାଲରେ କରୁଛନ୍, ତ ଆସନ୍ ତାଙ୍କର୍ ସାଙ୍ଗେ କଥାବାର୍ତ୍ତା ହେମା। ତ ପହେଲା କେନ୍ତା ଅଛ? ବହୁତ ବଢ଼ିଆ ଅଛେଁ, ଆଉ ଯେତେ ବି ମତେ ପ୍ୟାର ଦଉଥିବା ସମସ୍ତ ଦର୍ଶକ ବନ୍ଧୁମାନକେ ମୋର ନମସ୍କାର ଦିଲ ସହିତ। ଆଉ ଆପଣମାନଙ୍କର ପ୍ୟାର ଲାଗି ଏକା ଆମେ ଆଜି ଯାହା ଦୁନିଆରେ ଜାନ ପରିଚୟ, ଟିକେ ବାଦେ ପରିଚୟ ସୃଷ୍ଟି କରିଛୁ। ତ ଆପଣମାନଙ୍କର ପ୍ୟାର ଏନ୍ତା ଥାଉ, ଆଉ ଆପଣମାନଙ୍କର ଆଶୀର୍ବାଦ ସବୁବେଲେ ଥାଉ। ସମସ୍ତକେ ଲଭ୍ you. ଆଉ ଯମୁନା ବାହାଲ ନୂଆ ନାଟକ, ବରକାନୀ ପରେ ଇନକ ଆସିଛ, ଆଉ କାଣା କହେବ ଦର୍ଶକ ବନ୍ଧୁମାନକେ? ଦର୍ଶକ ବନ୍ଧୁମାନଙ୍କର ଲାଗି ତ ଇଟା ଗୁଟେ ବହୁତ ଖୁସିର କଥା ଏ ଯେ ଆଗେ ବି ମୁଇଁ ବରକାନୀରେ ଯେନ୍ ଟାଇମ୍‌ରେ ଥିଲି, ବହୁତ ଭଲ ପାଇବା ମିଲୁଥିଲା। ଆଉ ଆଶା କରମି କି ଏବେ ବର୍ତ୍ତମାନ ମୁଇଁ ଯମୁନା ବାହାଲ ଜଏନ୍ କରିଛେଁ, ତ ସେନ୍ତା ଲଭ୍ ଏକା ମୋର୍ ପ୍ରତି ଥାଉ ସବକର୍, ସେଟା ଏକା ମୋର୍ ଆଶା ଏ। ଆଉ କାଣା କହେମି? ଆଉ ଇଥିରେ କିଛି ନୂଆ ଟ୍ରେଣ୍ଡ ଗୀତ ମାନେ ତାର ମାନେ କେତେଟା ବନା ହେଇଛେ ତମର, ନାଇଁ କି? ଗୀତ ଅଛେ ମୋର, ଯେନ୍ଟା କି ଦର୍ଶକ ମାନେ ବି ଏବେ ବି ତାର ମାନେ କେତେ ବହୁତ ପ୍ରୋଗ୍ରାମ୍ ନାଇଁ ହେଲା, ଚାର୍ ପାଞ୍ଚଟା ଖଣ୍ଡେ କରିଛୁଁ, କିନ୍ତୁ ଭଲ ପାଇବା ବହୁତ ମିଲୁଛେ ମୋର, ଯେନ୍ଟା କି ଏବେ ନୂଆ କରି ଯେନ୍ ମୁଇଁ ଗାଉଛେଁ ମୋର ଏଣ୍ଟ୍ରି ଗୀତ, ତାର ସହିତ ଆଉ ଦୁଇ ତିନିଟା ଗୀତ ଯେନ୍ଟା ବି ଅଛେ ଲୋକର ମନକେ ଛୁଇଁଛେ। ଆଉ ବି କିଛି କିଛି ନୂଆ ଗୀତ ମାନେ ଯେନ୍ଟା ଅଛେ କି ପବ୍ଲିଶ ନାଇଁ ହେବାର୍ ତା, ସେନ୍ଟା କେନ୍ତା ଲାଗ୍ବା ଯେ ସେଟା ତାଙ୍କର୍ ଉପରେ ନିର୍ଭର। ଆଉ ନିହାତି ଭାବରେ ମୁଇଁ ବି ମୋର୍ ବେଷ୍ଟ ଦେବାକେ କୋସିସ୍ କରମି। ଆଉ ଆମେ ଯେନ୍ ଗୀତ ଗୁଟେ ନି ଶୁନାବା, ହେନ୍ତି ଗୀତ ଗୁଟେ ଶୁନେଇ ଦେ ଦର୍ଶକ ବନ୍ଧୁ ଗୁଟେ। ନିହାତି ଭାବରେ ମୁଇଁ ବର୍ତ୍ତମାନ ସ୍ୟାଡ୍ ହିସାବରେ ମୁଇଁ ମୋର୍ ହିରୋଇନ୍‌କେ ମନେ ପକେଇ କରି ଗୀତଟେ ଗାଇସି, ସେ ଗୀତ ପଦେ ଗାଇମି। ମୋ ପ୍ରିୟାକୁ ଆଜି ମନେ ପଡୁଅଛି, ଭାବିଲେ ପାରୁନି ଭାବି ହୋ, ଭାବିଲେ ପାରୁନି ଭାବି, ତା ବିନା କି ମତେ ହୋ, ତା ବିନା କି ମତେ ଭଲ ଲାଗୁନାହିଁ, ଦେଖି ତାର ରୂପ ଛବି ହୋ, ଦେଖି ତାର ରୂପ ଛବି। ମୋ ପ୍ରିୟାକୁ ଆଜି ମନେ ପଡୁଅଛି, ଭାବିଲେ ପାରୁନି ଭାବି। ଏନ୍ତା ବୋଲି। ବହୁତ ସୁନ୍ଦର। ଆଉ ନୂଆ ନୂଆ ଗୀତ ମାନେ ତ ଏଥିରେ ଅଛି ନି କେଁ? ନାଇଁ, ମୁଇଁ ମୋର୍ ପୁରୁଣା ଗୀତ ମାନକେ ଆକ୍ଚୁଆଲି ଛାଡ଼ିଦେଲି ନା, କିନ୍ତୁ ସ୍ମୃତି ହିସାବରେ ମୋର୍ ଯେନ୍ ଗୀତଟେ ଥିଲା, ମୋର୍ ବରକାନୀରେ ଗାଉଥିଲି, ହେ ପୂଜ୍ୟ ପିଅର, ସେଟାକେ ଇନ ଫେର୍ ଥରେ ୟୁଜ୍ କରିଛେଁ। ସେନ ଶବ୍ଦର ତାର୍ ମାନେ ଅଲଗା ସଂଯୋଜନା ହେଇଛେ, କିନ୍ତୁ ସ୍ୱରଟା ସେଟା ଏକା ରଖିଛେଁ। ଆଉ ଯେହେତୁ ମୋର୍ ବହୁତ ପସନ୍ଦିଦା ଗୀତ ସେଟା, ତ ସେଥିର୍ ଲାଗି ଆଉ ଥରେ ଗାଉଛେଁ। ଆଉ ଦର୍ଶକ ବନ୍ଧୁ, ଆକ୍ଚୁଆଲି ମୋର୍ ଫାର୍ଷ୍ଟ ବ୍ଲଗ୍ ବି ଦେଖିଥିବ ଯେ ଫାର୍ଷ୍ଟ ବ୍ଲଗ୍, ଲାଇଭ୍‌ର ଫାର୍ଷ୍ଟ ବ୍ଲଗ୍ ବି ବନେଇଛେଁ ଯୋଉ ଏ ବରକାନୀ ସାଙ୍ଗେ ନାଇଁ କେଁ। ଆଉ ଯେତେବେଲେ ବରକାନୀର ବି ବନାସି କେବେ ବି, ତାର୍ ମାନେ ଅଭୟଟା ଫାର୍ଷ୍ଟରେ ରହବାଟା ପୁରା ପହେଲା ଜିନିଷ୍ ନାଇଁ କେଁ? ସେଟା ତମର୍ ପ୍ୟାର୍ ଏ ଦାଦା, ତମର୍ ଆଉ ମୋର୍ ଯେନ୍ ଦୋସ୍ତି ଅଛେ, ସେଥିର୍ ଲାଗି ଏକା ଆମେ ବହୁତ ସମ୍ପର୍କ ଆମର୍ ଟିକେ ଦାଦା ସାଙ୍ଗେ ବି। ଆଉ କଲାକାର ୱାର୍ଲଡ ଚ୍ୟାନେଲ୍ ଲାଗି ଆମର୍ ଏକା ତାର୍ ମାନେ କିଛି ଗୁଟେ ଲୋକ୍ ଜାଣି ପାରିଛନ୍ କି ଅଭୟ ବୋଲିକରି ଗୁଟେ ଭାଇ ଅଛି ଯେ କି ହିରୋ କରସି ବୋଲିକରି। ତ ସେଟା ଆମର୍ ସବୁ ଶ୍ରେୟ ଆମର୍ ଟିକେ ଦା ଉପରେ। ନିହାତି ଭାବେ। ଆଉ ଅଭୟ ଭାଇ, ପରିବାର କାଣା କହବ? ସମସ୍ତେ ଭଲ୍ ଅଛନ୍। ଆଉ ନାଟ୍ ଯୋଗୁଁ ପ୍ରୋଗ୍ରାମ୍ ତ କଣ୍ଟିନ୍ୟୁ ହଉଛେ, ବହୁତ ଦୂର ଦୂର ହଉଛେ ଯେ ପରିବାରକେ ବି ଟାଇମ୍ ଦେଇ ନି ପାରବା। ନିହାତି ଭାବରେ ମିସ୍ କରୁଛୁଁ। ଆଉ ଅତି ଶୀଘ୍ର ପାଖେ ପାଖେ ପ୍ରୋଗ୍ରାମ୍ ହେବା ନାଇଁ ଯେ ଘରକେ ବି ଯିମା ଆଉ। ଆଉ ଶେଷରେ ଦର୍ଶକ ବନ୍ଧୁମାନେ, ଆପଣମାନେ କେତେ ଭଲ ପାଇବା ଦଉଛନ୍, ସ୍ପେଶାଲି ନୂଆପଡ଼ା, କଳାହାଣ୍ଡି, ତାର୍ ମାନେ ଚାରିକଡ଼ ନାଟ୍ୟ ବୋଇଲେ ଚଲବା, ତାର୍ ସାଙ୍ଗେ ସାଙ୍ଗେ ବହୁତ ଜାଗାରୁ କମେଣ୍ଟ ଆସେ, ସେମାନଙ୍କର ଲାଗି କାଣା କହବ? ଦେଖନ୍, ସମସ୍ତେ ତ ମତେ ବରକାନୀରେ ତାର୍ ମାନେ ଦେଖିକରି ବହୁତ ଖୁସି ଥିଲେ। ଆଉ ମୁଇଁ ବି ବରକାନୀ ନାଟକେ ଭୁଲି ନି ପାରେ, କିମ୍ବା ମୋର୍ ଯେନ୍ ଏନ୍ଟା ଟିମ୍ଟା ଥିଲୁ, ସମସ୍ତଙ୍କୁ ମୁଇଁ ବି ବହୁତ ମିସ୍ କରସି। ତ ସମସ୍ତଙ୍କର ହୃଦୟରେ ଗୋଟେ ଜାଗା ସୃଷ୍ଟି କରିଥିଲା ବରକାନୀ ନାଟକ ଯେନ୍ତା, ସେନ୍ତା ଭଲ ପାଇବା ପ୍ରତ୍ୟେକ ନାଟକେ ମିଲୁ, ସେ ଆଶା ରଖମି। ଆଉ ସ୍ପେଶାଲ ମେସେଜ ଗୋଟେ ଥିବା ମୋର୍ ବରକାନୀ ଟିମ୍ ସବକେ, ସବକେ ମୋର୍ ଲଭ୍ you ଆଉ ମିସ୍ you. ନିହାତି ଭାବରେ ଇ ମେସେଜ ଦେମି ଏକା। ଆଉ ମୋର୍ ବରକାନିର ଯେତେ ବି ସାଥୀ କଳାକାରମାନେ ଥିଲେ, ଯେନ୍ ମୋର୍ ଗୁରୁମାନେ ଥିଲେ, ଯେନ୍‌ମାନେ କି ମତେ ବହୁତ କିଛି ଶିଖେଇକରି ଆଗକେ ବଢ଼େଇଛନ୍, ସେମାନକେ ମୁଇଁ ବହୁତ ମିସ୍ କରସି। ଯେହେତୁ ବର୍ତ୍ତମାନ ମୁଇଁ ଏକଲା ହେଲି ଆଉ ସମସ୍ତେ ନିଜେ ନିଜର ରାସ୍ତାରେ ଚାଲି ବସ୍ନୁ, ତ ସବକେ ମୁଇଁ ବହୁତ ମିସ୍ କରସି। ଏକା କହ। ତ ବହୁତ ବହୁତ ଧନ୍ୟବାଦ, ଏନ୍ତା ହିଁ ତମର କଲା ଆଗକେ ବଢୁଥାଉ, ନାଇଁ କେଁ? ତ ଚାଲନ୍ତୁ ଦର୍ଶକ ବନ୍ଧୁ, ଆହୁରି କଳାକାର ଅଛନ୍, ତାଙ୍କ ସହ ସାକ୍ଷାତ କରମା। ତ ଦର୍ଶକ ବନ୍ଧୁ, ଯମୁନା ବାହାଲ ନୂଆ ନାଟକ, କିଛି ନୂଆ ଷ୍ଟାର କାଷ୍ଟ ଅଛନ୍, କିଛି ଜୁନା ଷ୍ଟାର କାଷ୍ଟ ଅଛନ୍। ସେ ଭିତରୁ ଆମର ଜଣାଶୁଣା କଳାକାର ବିଭୂତି ଭାଇ, କେନ୍ତା ଅଛ ପହେଲା? ପହେଲା ନୂଆଖାଇ ଜୁହାର। ନିହାତି ଭାବେ। ଆଉ ଇ ବର୍ଷ ତମର ଯମୁନା ବାହାଲ ନୂଆଟାରେ ବି ହିରୋ ରୋଲ୍ ବି ଫେର୍ ଥରେ କରିଛ ବୋଧେ, ନାଇଁ କେଁ? ହଏ, ହଏ, ଯେନ୍ଟା କି ସେକେଣ୍ଡ ହିରୋ ହଉ। ଆଉ ତମର ରୋଲ୍‌ଟା ଏଥିରେ ଟିକେ, ରୋଲ୍ ବିଷୟରେ ଟିକେ କହ ଟିକେ। ମୋର୍ ରୋଲ୍ ବିଷୟରେ ବୋଇଲେ ତ ଦେଖ, ଭାଇ କ୍ୟାରେକ୍ଟର ଅଛି, ବୁଝିଲେ କି ନି? ଯେନ୍ଟା କି ଆମର ଏବେ ଫାର୍ଷ୍ଟ ନେ ଏଣ୍ଟ୍ରି ହେସି, ତାପରେ ମଝିନେ ଭଉଣୀକୁ ବିହା କରାହେସି, ଏନେ ନେଇକେ ହିରୋଇନ୍ କିଡନାପ୍ ହେଇଯାଏସି, ତାର୍ ବଦଲା ନେ ନେଇକେ ସଖୀକେ ବସେଇ ଦେସନ୍ ବେଦିନେ। ତ ଅଛି ଆର୍ ଲାଷ୍ଟକେ ଟିକେ ଅଛେ ଆରୁ। ଆଉ ଇ ବର୍ଷ ବିଭୂତି ଭାଇର ନୂଆ ଏଣ୍ଟ୍ରି ଗୀତ ଗୁଟେ ହେଇଛେ, ନାଇଁ କେଁ? ହଏ। ଲେକିନ୍ ଜବର ଲାଗୁଥିଲା, ତ ହେ ଗୀତ ଗୁଟେ ଶୁନା ଟିକେ ଦର୍ଶକ ବନ୍ଧୁ। ଫାର୍ଷ୍ଟ ଗାନା। ହଁ, ଫାର୍ଷ୍ଟ ଗାନା। ସୁସଜ୍ଜିତରେ ଦୁଷ୍ମନ୍ତକୁ ମାର, ରାଜଭବନରେ କରେ ବିହାର। ସୁସଜ୍ଜିତରେ ଦୁଷ୍ମନ୍ତକୁ ମାର, ରାଜଭବନରେ କରେ ବିହାର। ଅବନ୍ତୀ ରାଜ ଅଟେ ଯୁବରାଜ, ଅବନ୍ତୀ ରାଜ ଅଟେ ଯୁବରାଜ, ଅନଙ୍ଗ ସେନ ମୋ ପିଅର। ସୁସଜ୍ଜିତରେ ଦୁଷ୍ମନ୍ତକୁ ମାର, ରାଜଭବନରେ କରେ ବିହାର। ବହୁତ ସୁନ୍ଦର। ଆଉ ପାରିବାରିକ ଜୀବନରେ ହାଲଚାଲ କାଣା କହ? ହାଲଚାଲ ବୋଇଲେ ଠିକ୍ ନା ଦାଦା, ଆରୁ କେନ୍ଟା ତାଏ। କଣ୍ଟିନ୍ୟୁ ତ ପ୍ରୋଗ୍ରାମ ଚାଲିଛେ, ଘରକେ 21 ତାରିଖ ଯିମୁ କି 22 ତାରିଖ ଯିମୁ ଯେ ମୁଇଁ ବି ନାଇଁ ଜାନବାରେ। ଜାନଲ, ପ୍ରୋଗ୍ରାମ ତ ଚାଲିଛେ ବୋଲନୁ। ଆଉ ବହୁତ ଗୁଡ଼େ କମେଣ୍ଟ ଆସି, ବିଭୂତି ଭାଇକେ ବହୁତ ଲୋକ ମିସ୍ କରସନ୍ ତାଙ୍କର ପାରିବାରିକ ଜୀବନରେ। ସତେ ସେଟା ମିସ୍ କରସନ୍ କି କେନ୍ତା ହେ? ମିସ୍ କରୁଥିମେ ବୋଲନୁ ହେ। କରୁଛନ୍ ବୋଲେ ଭଲ୍ କଥା ହେ। ମୁଇଁ ବି ମିସ୍ କରସି ହେ। ନିହାତି। ନିହାତି, ଜାନଲ କି ନି? ଆର୍ ମିସ୍ ନାଇଁ କଲେ ହେବା କେଁ କହନୁ? ଜାନଲ କି ନି? ଆରୁ ଘରେ ସବୁ ଭଲ୍ ତ ଦା? ଭଲ୍ ନା ଦା। ଆଉ ଶେଷରେ ଦର୍ଶକ ବନ୍ଧୁମାନେ ଆପଣମାନେ କେତେ ଭଲ ପାଇବା ଦଉଛନ୍, ସେ ଦର୍ଶକ ବନ୍ଧୁମାନେ କାଣା କହିବେ? ଦର୍ଶକ ବନ୍ଧୁମାନକେ ଆର୍ କାଣା କହିବି ତା, ସବୁବେଲେ ତ କହି ଆସୁଛେଁ ଆରୁ। ଏନ୍ତା ଭଲ ପାଇବା ଦଉଥନ୍, ଏନ୍ତା ସପୋର୍ଟ କରୁଥନ୍ ଆରୁ। ନିହାତି ଭାବେ। ଜାନଲେ କି ନି? ଆଉ କାଲି କେନ୍ ଅଛେ ପ୍ରୋଗ୍ରାମଟା? କାଲି ଆମର ନବରଙ୍ଗପୁର ଆଡ଼େ ଅଛେ। ନବରଙ୍ଗପୁର ଆଡ଼େ। ଆକ୍ଚୁଆଲି ସ୍ପେଶାଲି ଯମୁନା ବାହାଲକେ ଯେନ୍ତା ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟରେ ବହୁତ ପ୍ୟାର ମିଲସି, କିନ୍ତୁ ଏ ବର୍ଷ କିଛି କାରଣବଶତଃ କିଛି ଜାଗା ପ୍ରୋଗ୍ରାମ ନାଇଁ ହେଇପାରବା, କି କାଣାଟା ହେନ୍ତି ହେଇଛେ, କିନ୍ତୁ ଫେର୍ ବି ନିକେଁ ସେ ଦର୍ଶକ ବନ୍ଧୁମାନେ କାଣା କହବ? ଦେଖ, ଆକ୍ଚୁଆଲି ନୂଆପଡ଼ା ଡିଷ୍ଟ୍ରିକ୍ଟ ନାଇଁ ପଡ଼ବାର୍ କାରଣ କାଣା କି, ଆମେ ତ ହେନ୍ତା ବି ଯମୁନା ବାହାଲ ନିକେଁ ଯେନ୍ଟା କି ନାଟ୍ୟ ଜଗତ୍ ଥି ଏକ ନମ୍ବର ଥିଲା, ଏକ ନମ୍ବର ଥିଲା ବୋଲସି ହୋ, ପ୍ରୋଗ୍ରାମ ଥି। ଏତକ୍ ତକ୍ କି କୌଣସି ନାଟ୍ ବି ତାର୍ ପ୍ରୋଗ୍ରାମ କେ ନାଇଁ କାଟବାଟା, ଯେନ୍ଟା କି 2021 ନେ 365 ଦିନରୁ 274 ଦିନ ନାଚିଥିଲା, ଯେନ୍ଟା କି ଓନ୍ଲି ୱାନ୍ ଯମୁନା ବାହାଲ ନାଟ୍, ବୁଝଲେ କି ନି? ତ ପ୍ରାୟ ନୂଆପଡ଼ା ଡିଷ୍ଟ୍ରିକ୍ଟ ନେ ପ୍ରାୟ ଗାଁନେ କଲା ପୁରା କରିଛୁଁ। ଆରୁ ହଁ, ଗୁଡ଼େ ଗୁଡ଼େ ଗାଁନେ ତିନ୍ ଥର ଚାର୍ ଥର ହେଇଛେ। ଆର୍ କାଣା କି ଦେଖ, ପୁରୁଣା ହେଇଗଲା ଷ୍ଟୋରି, ବୁଝଲେ କି ନି? ତ ନିହାତି ନୂଆ ନାଟ୍ କରବାକେ ବାଧ୍ୟ ଏ। ତ ହେଥିଲାଗି ନୂଆ ନାଟ୍ କରବାକେ ପଡୁଛେ ଆରୁ। ତ ନୂଆ ନାଟ୍ ବି ଆଗଲି ଯେନ୍ତା ଯେନ୍ ଦର୍ଶକ ବନ୍ଧୁ ମାନେ ପୁରୁଣା ନାଟ୍ କେ ଯେନ୍ ସପୋର୍ଟ କରୁଛନ୍, ଯେନ୍ ପିଆର ଦଉଥିଲେ, ଆମର୍ ନୂଆ ନାଟ୍ କେ ବି ହେନ୍ତା ସପୋର୍ଟ କରନ୍, ହେନ୍ତା ପିଆର ଦିଅ, ବୁଝଲେ କି ନି? ଏତ୍କି ଏକା ମୁଇଁ ଦର୍ଶକ ବନ୍ଧୁକେ କହିବି ଆରୁ। ବହୁତ ବହୁତ ଧନ୍ୟବାଦ। ଆଉ ଦର୍ଶକ ବନ୍ଧୁ, ମୋର୍ କ୍ୟାମେରାମ୍ୟାନ୍ ଆଜି ସାଜିଛନ୍ ଆମର୍ ତୋଫାନ ଦା, ହେଥିର୍ କରି ମୋର୍ ହସି ନି ବାର। ତ ତୋଫାନ ଦାକେ ବହୁତ ବହୁତ ଧନ୍ୟବାଦ।